Good morning. ତ ଆଜି ପୁଷପୁନି, ହାପି ପୁଷପୁନି। ତ ଆମର ପଶ୍ଚିମ ଓଡ଼ିଶାର ଏଇଟା ଗୋଟେ ଗଣପର୍ବ ଏ, ଛେରଛେରା। ପୁଷପୁନି ଦିନ ଛେରଛେରା ମାନସନ୍। ତ ଆପଣମାନେ ଭିଡ଼ିଓ ଦେଖାବି। ତ ଛୁଆମାନେ, ବୁଢ଼ାମାନେ ବି ଘର ଘର ଯାଇକରି ଯେନ୍ମାନେ ଛେରଛେରା ମାଗସନ୍, ତ ସେମାନକେ ଧାନ, ଚଉଲ, ପଇସା ବି ଦିଆଯାଏସି। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟରେ କେନ୍ତା ମାନା ଯାଏସି ପୁଷପୁନି, ତ ଆପଣମାନକେ ଦେଖାବି। ତ ପୁଷପୁନି ଦିନ ତ ୟଙ୍ଗ ପିଲାମାନେ ଯେନ୍ଟା କି ଭୁଜି ବି ବହୁତ କରସନ୍। ତ ସେଦିନ କୁକୁଡ଼ା ମୁକୁଡ଼ା ଯେତେ ଅଛେ ଭୁଜି ପାତି ହେସି, ବାହାରକେ ଯାଇକରି ଭୁଜି କରସନ୍। ତ ଏଇଟା ଆପଣମାନକେ ଦେଖାବି ଭିଡ଼ିଓଟା, କେମିତି ଛୁଆମାନେ ଘର ଘର ବୁଲିକରି ଛେରଛେରା ମାଗୁଛନ୍ ଯେ। ତ ଆମର ଗାର୍ଡେନ ଟିକେ ଦେଖିଦିଅନ୍। ଛେରଛେରା। ତ କାବ୍ୟା, ଏଇଟା ଗୋଟେ ଭଞ୍ଜା ଆମର ଚଲନାର। କେନା ଭଞ୍ଜା ତୁମର ନାଁ? କେନା? ଛେରଛେରା ମାଗି ଆଇଛନ୍, ଦେଖୁନ୍, ଏଇଟା କାବ୍ୟା, ନାବ୍ୟା ବି ଯିଛେ। ତ ଆମେ ବାହାରି ଗନୁ ଏଇଟା ଭୋଜି କରି। ତ ବେଇମାନେ ଆଉ ଅଙ୍କିତା ମୁଇଁ ତିନ୍ ଜଣ। ତ ଏଇଟା ଆସ୍ନୁ ଟେକଦା ଘର୍ ତାଙ୍କର୍ ଖେତ୍, ଯେନ୍ ପନିପରିବା ଚାଷ୍ କରିଛନ୍। ତ ଏଇଟା ଅଲରେଡ଼ି ଆସିଥିଲେ ନା ସେ ଭଉଣୀମାନେ, ଆଉ ରେଡ଼ି କରିଥିଲେ। ତ ଆମେ ଆସ୍ଲୁ ତାପରେ। ତ ଦେଖୁନ୍ ପ୍ଲେସ୍ଟା କେନ୍ତି ହେଇଛେ, ଦେଖୁନ୍ ସବୁଆଡ଼େ ସବୁଜ ଦିଶୁଛେ। ତ ଏନ୍ତା ଜାଗାରେ ଏକା ଭଲ୍ ଲାଗ୍ସି। ତ ଆମ ଘର୍ ପାଖେ ଏନେ। ତ ଆଜି ପୁଷ୍ପୁନି ଅଛେ, ପୁଷ୍ପୁନି ଉପଲକ୍ଷେ ଏଇଟା ଭୋଜି ଚାଲିଛେ। ତ ଦେଖୁନ୍, ଛେରଛେରା। ଏନ୍ତା ବେର୍ରେ ଭୋଜି କଲେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ଟେକଦା ଘର୍ ତାଙ୍କର୍ ବେର୍କେ ଆଇଛୁଁ, ଯେନ ଚାଷ୍ କରସନ୍। ତ ଆପଣମାନେ ଚାଷ୍ ବି ଦେଖେଇଦେବି। ତ ଦେଖୁନ୍, ଚାଲିଛେ ଏଇଟା। ତ ରନ୍ଧା ବଢ଼ା ଚାଲିଛେ ନେ। धड़के, इश्क धड़के तो मजा है, होठों से पढ़ ले वो जो होठों पे लिखा है।